ସମ୍ମତି ଦେଲେକ ସାପେ ଯେ କଂସାବର୍ଣ୍ଣ ହୁଅ ତୁହି। ବିଶ୍ୱକର୍ମାଙ୍କୁ ଡକାଇ ଆଣିଲେ, ଘଣ୍ଟି ଘାଘୁଡ଼ିଟି ନିର୍ମାଣ କଲେ। ଆଚ୍ଛା। ସଜନୀ ଗୋ ଦେଖ, ବୃଷଭ ଗଳାରେ ଦେଲେ। ତ ସେଟା କଂସାବର୍ଣ୍ଣ ପରି ଯେତେବେଳେ ବ୍ରହ୍ମଟା ଟଳ ଟଳ କରୁଛି, ପାର୍ବତୀ ଅଭିଶାପ ଦେଲେ, ତୁଇ କଂସାବର୍ଣ୍ଣ ହୁଅ ବୋଇଲେ। ବିଶ୍ୱକର୍ମାଙ୍କୁ ଡକାଇ ଆଣିଲେ। ହଁ, ହଁ। ପ୍ରଥମରେ ଘଣ୍ଟି ଘାଘୁଡ଼ିଟି ନିର୍ମାଣ କଲେ। ଆଚ୍ଛା। ନାଇଁ ସଖା, ବୃଷଭ ଗଲାରେ ଦେଲେ, ସେଥିର୍ଲାଗି ବୃଷଭଙ୍କର ଗଲାରେ ଘଣ୍ଟି ବାନ୍ଧସନ୍। ଆଗୋ ପାର୍ବତୀକୁ କହି ରଘୁ ରାଜା ନେଇ ଗଲା କେତେ ଦିନ ବହି। ଆଚ୍ଛା। ଆଗୋ ଘଣ୍ଟ ଆଣିଲେ ପରଶୁରାମ ବୀର ଗୋ, ଆଉ ରହିଲା ଏତେ ମାତ୍ର। ଆଗୋ ତାକୁ ଦ୍ରୋଣ ପାଶକୁ ନେଲେ, ଇ ଦ୍ରୋଣ ଠାରୁ ମୁହିଁ କୃଷ୍ଣ ଚାପ ପାଇ। ହୋଏ, ହୋଏ। ଇ ନାଚେ ପଞ୍ଚ ସଖୀ ମେଲେ ସଜନୀ ଗୋ, ନାଚେ ପଞ୍ଚ ସଖୀ ମେଲେ। ପ୍ରଥମରେ ପାର୍ବତୀକେ କହିକରି ରଘୁ ରାଜା ନେଲେ। ରଘୁ ରାଜା ଠାରୁ ପରଶୁରାମ ପାଇଥିଲେ। ପରଶୁରାମ ଦ୍ୱାପର ଯୁଗରେ ଦ୍ରୋଣ ଗୁରୁକୁ ଦେଇଥିଲେ, ଯିଏକି ପାଣ୍ଡବମାନଙ୍କ ଏବଂ କୌରବମାନଙ୍କର ଗୁରୁ ହେଲେ ଦ୍ରୋଣ। ଅଶ୍ୱତ୍ଥାମାଙ୍କର ବାପା ହେଲେ ଦ୍ରୋଣ। ତ ଦ୍ରୋଣଙ୍କୁ ଯେତେବେଳେ ଏଇ ଚାପଟା ଦେଇଥିଲେ, ଦ୍ରୋଣ ଠାରୁ କୃଷ୍ଣ ଚାପ ଆଣିକରି ପଞ୍ଚସଖୀ ମିଲେ ନୃତ୍ୟ ଗାନ କଲେ। ତ ଇଟା ସିନା କଲିଯୁଗ ବୋଲି ଆମେ ଯେନ୍ତା ତେନ୍ତା ନାଚି ଯାଉଛୁ। କେନ୍ତା ନାଚିଥିଲେ? ଦିଦା ଦିଦି ଧେଇ, ଆ ତା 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 ଧେଇ, ଦିଦା ଦିଦି ଧେଇ, ଧେଇ ତା। ଆଘେ କାଲେ ଏନ୍ତା ଯୁଗ ଥିଲା, ସେଥିର୍ଲାଗି ନାଚୁଥିଲେ। ଏବେ ତ ସବୁ କିଛି ପରିବର୍ତ୍ତନ ହେଇଗଲା ଗୋ ଧନ। ହରେ କୃଷ୍ଣ, ହରେ କୃଷ୍ଣ ହରେ ରାମ ଧରଲେ ବି ଏବେ କେନ୍ତା କରିଦଉଛନ୍ ଜାନିଛ? ହରେ କୃଷ୍ଣ ହରେ ଲାତ ମାରସନ୍। ଏଟା ହରେ କୃଷ୍ଣ ନାଇଁ। ଭଗବାନଙ୍କର ନାମ ସଂକୀର୍ତ୍ତନ ଚାଲିଛି। ମାନେ ଭକ୍ତି ଭାବରେ ଏଟା କେନ୍ ପୁରାଣରେ ଚାପ ଜନ୍ମର କଥା ଅଛି? କେନ୍ ପୁରାଣ ଥି? ଆଗୋ ଯଦି ତୁମ ମନେ ପରତେ ନାହିଁ, ଆଚ୍ଛା। ଗୋପାଳ ଗାଲ ଦେଖିବ ଯାଇ। ଦେଖିବ ଯାଇ। ଗୀତେ ଜୟ ଦେବ କହି, ଗୀତେ ଜୟ ଦେବ କହି ଚାଲ ମୁଇ। 49 ପୃଷ୍ଠା ତହିଁ, 49 ପୃଷ୍ଠା ତହିଁ। ଲାଇଟ୍ ଏଲାନ। ସଜନୀ ଗୋ, ଆମର୍ ବାପା ଫରମାଇଶ କରିଥିଲେ ଚୋଖୀ ଗୀତ ଗୁଟେ। ଧାନ ଘର ଦୁସରା ଟାଇମ୍ ହେଲାନ ଦୁସରା। ଯ, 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 ମୋର୍ ମାଇକେ ଆନିଦେବ ଧନ। ଯେ ଯିବାରଟା ଯିମି ଦେଖ, ମତେ କିଛି କିଛି ଦବୁ। ତମେ ଜାଣା ବଲବ ସେଟା ଦେମି। ଚାଲ୍ ଯିମା, ଚାଲ୍ ଯିମା, ଚାଲ୍ ଯିମା। ଚାଲ୍, ଚାଲ୍, ଚାଲ୍। ଭଲ୍, ଭଲ୍ କପଡ଼ା ଲତା ଗୁଟେ ପିନ୍ଧ। ମୋର୍ ନାଇଟି ତ ଭିଜି ଯାଇଛେ ରେ। ଯେ କେନକେ ଯିମା ଇଟା? ରାଧାର ଘରକେ। ଏ ମା, ମୋର୍ କା କାମ ରାଧା ଘର? ମତେ ସାଙ୍ଗ ଦେ। ମୁଇଁ ଫକଟ ନେ ସାଙ୍ଗ ନେ ଦିଏ। ମା, ତତେ ସେ କାଣା ଦେମି? ଏ, ଫକଟ ନେ ଭାତ ନେ ଖାନାର ତ ଫକଟ ନେ ସାଙ୍ଗ ଦେମି କେ? ଚାଲ୍ ଗୋ, ଚାଲ୍, 4 ବାଜଲାନ, ମତେ ଡର ଲାଗ। ଯେ କେନ୍ତି ଯିବୁ? କାଣା ରଖିଛୁ? ଏ ମା, ଗାଁ ତି ବୁଲବା ଲାଗି ସ୍କୁଟି ଅଛେ। ହଁ। ଆରୁ ଏନେ ତେନେ ଯିବା ଲାଗି ବୁଲେଟ ଅଛେ ଯେ ବୁଲେଟ ଟିକେ ଆଜ୍ ପଞ୍ଚର ହେଇଯାଇଛେ, ହାବା କମ ହେଇଯାଇଛେ। ହେନ୍ତା ହେ। ଯିମା କେଁ? ସ୍କୁଟି ନେ ଚାଲ୍। ଚାଲ, ସ୍କୁଟି ଧର। ମାମୁ ଗୋ, ଯିବାରଟା ଯାଉଛୁ, ଚୁଲ ଚୁଲ ମୁଲ ମୁଲ ହେବୁ ନାଇଁ ଦେ। ଆର୍ ମୁଇଁ ଗୋରୁ ବାରି ନାଇଁ ଥାଏ। ଘରକେ ଗଲେ ବି ବାଡ଼ି ଗୋଟେ, ଠେଙ୍ଗ ଗୋଟେ, ହେଟା ଗୋଟେ ଧରୁଥିସି ଯେ ମୋର୍ ମା କାଁ ବଲସି, ଛଅ ଛଅ ପିଲାର ବୁଆ ହେଲାନ, ମୋର୍ ପିଲା ଖୁଜିଆ ଚଲନ୍ ନାଇଁ ଛାଡ଼ବା। ହଏ ରେ, ହେଲ ଯିବା। ଯିବୁ ଆର୍ ଖୁଚ୍ ଖୁଚ୍ ମୁଲ୍ ମୁଲ୍ ହଉଥିବୁ ଯେ ବୋଲେ ଭିଡ଼କି ଗଲେ କେନ୍ତା କରବୁ? ହେଟା ମୋର୍ ଦୋଷ ନାଇଁ। ଇ ଚନ୍ଦନ ମାଖିଲେ ଗୋରା ହୋଇଯିବ କି? ଇ ତୁଳସୀ ନାଇଲେ ବାସ ଚହଟିବ କି? ଆରେ ଏତେ ସଜ ହୁଅ କାହିଁକି ମୋ କାହ୍ନା? ମନେ ପଡ଼େ ରାଧା ମାଇକି, କାଳିଆରେ ମନେ ପଡ଼େ ରାଧା ମାଇକି। ଇ ଚନ୍ଦନ ମାଖିଲେ ଗୋରା ହୋଇଯିବ କି? ତୁଳସୀ ନାଇଲେ ବାସ ଚହଟିବ କି? ଏତେ ସଜ ହୁଅ କାହିଁକି? ମନେ ପଡ଼େ ରାଧା ମାଇକି, କାଳିଆରେ ମନେ ପଡ଼େ ରାଧା ମାଇକି। ଏ ମାଇ ତହୁଁ ଦୂତୀ କାଶତ ପରେ ଚଲିଲେ, ଆଗୋ ଇ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଏ ମାଇ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଗୁଟେ ଲୋକ ନେ ନା? ଗୋଟେ ଲୋକ, ସକାଲ ବେଲା କେତେ ଲୋକ ହେଲା, ଗୋଟେ ଲୋକ ନେଇ ନା ବୋଲେ। ନେଇଛି ତାର ଶାଶୁ ଶ୍ୱଶୁର ବୋଲଛେ। ହଁ, ତାର ଶାଶୁ ନେଇ, ତାର ଶାଶୁ ନେଇ ଶୁଇଛନ୍। ଏ ମାଇ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଆଗୋ ଇ ରାଧାକୁ ଭେଟିଲେ କାନ୍ତ ଯୁଗେ ମା। ହୋ ହୋ ଦେଖି ରାଧିକା ଚଞ୍ଚଳ, ଆଗୋ ଧରି ଦୂତୀ କର ଗଲି ନିଜ ପୁର। ସଜନୀ ମୋ ସଖୀରେ କି ନିମନ୍ତେ ବିଜେ କଲ। ଏ ମା ମକର, ଏତେ ସକାଳ ପୁଆକେ ତୁମେ ଆସିଛ ଆଜି? ସେ ମାଗୋ, ଏନ୍ତି ନାଇଁ କରବ ନ ମକର, ମତେ ୱାଇନ ନାଇଁ ଲାଗେ। ବାରି କରି ଜୁଝେଇ ଦଉଛେ, ଦେଖୁଛୁ। ହଏ, ମୁଇଁ ଟୁଆଁ, ଟୁଆଁ, ଦେଖ। ହେଟା ତୋକେ ଜୁଝଉଛେ। ହଏ। ନେ ଗୋ, ହେଟା ତୋକେ ଜୁଝଉଛେ। ଛି ଦେଖଲା କେ। ଇହାଦେ ନୂଆଖାଇ ଗଲା, ଗଣେଶ ପୂଜା ଗଲା, ଦୁର୍ଗା ପୂଜା ଗଲା, ତୋର ଭୀଷ୍କର୍ମା ପୂଜା ଗଲା। ବିଶ୍ୱକର୍ମା ପୂଜା, ଭଗବାନ କେତେ ନିନ୍ଦା କରସୁ। କେ କର୍ମା? ବିଶ୍ୱକର୍ମା ପୂଜା। ହେଟା ଭୀଷ୍କର୍ମା ପୂଜା ବୋଇଲେ। ବିଶ୍ୱକର୍ମା। ସେତେ ଦିନ ନୁ ଇହାଦେ ଆମର ଗଣପାଲି ନେ ମୋର ମକରକେ ଯାତ୍ରା ନେ ଦେଖନି ବୋଲି। ଏଟା ଟିକେ କୁଲେ ମିଲା ମୁଲି, କୁଲେ ମିଲା ମୁଲି, କୁଲେ ମିଲା ମୁଲି, କୁଲେ ମିଲା ମୁଲି ହଉଛି। ବଲେ ମିଲୁଛି। ସେପଲି ଗୋଟେ କିଛି ହବା। ଆରେ ଇ ଭାବ ଥିଲେ ମୋର୍ ମକର କଜଲ କେତେ ସୁନ୍ଦର କରି ଲଗେଇଛନ୍ ଆଜି ନା। ଆରେ ଇ ଭାବ ଥିଲେ ଲାଭେ ସଙ୍ଗ ମୋର୍ କୁରେ ଫୁଲ। ହଏ, ହଏ। ଆରେ ଇ ବଡ଼ା ଦିନୁ ତମ ଦେଖା ହେଲ। ଆଗୋ ଠେଙ୍ଗେନ ବେଲେ ଗୁଟେ ଥର ହେଇଥିଲି, ଜୁଆନ ଥିଲି, ଆରୁ ଏ ପିଲା ଛୁଆ ହେଲା କି ଛେଟା। ସଜନୀ ହୋ, ହୋ, ଓ ସଜନୀ ହୋ, ହି ମକର ବନେ ହେଲା। ଆରେ ଭାବଥିଲେ ଲାଭେ ସୀତାଙ୍କ ମନ କୁରେ ଫୁଲ, ଭାବଥିଲେ ଲାଭେ ସୀତାଙ୍କ ମନ କୁରେ ଫୁଲ। ଆରେ ବଡ଼ା ଦିନୁ ତମ ଦେଖା ହେଲା। ଏ ମକର ସଜନୀ ହୋ, ସଜନୀ ହୋ, ସାଙ୍ଗ ବନେ ହେଲା। ମକର ହୋ, ସଜନୀ ହୋ, ଏ ଦୂତୀ ବନେ ହେଲା। ଖଟା। ଗଦା ବୁଡ଼ା କଲେ ସିନା ଲାଗ୍ବା ତାକର ପଛା। ଚୁଚାତି କାଏଁ କରୁଛ ପଏସା ପତର କଥା। ମୋର୍ କପଡ଼ାକେ ଧର ଗୋ ଧର, ଧରାକେ ଧର। ଏ ମା, ମୁଇଁ ନାଇଁ ବଚାନ। ପଏସା ପତର ଯୁଗାଡ଼ କର। ଆରେ ଦୁନିଆକେ ଡାକ ମା, ବୁଡ଼ା ଝରା ଜଲଦି କର। ମକର ହୋ ସଜନୀ ହୋ, ସାଙ୍ଗମାନେ ହେଲା। ତମକୁ ଦେଖଲାକେ ମତେ ଟିକେ ଅଏନ ନାଇଁ ଲାଗଲା ନୁ। କିଏ କାଣା ସକାଲ ସକାଲ ଆମର ଇହାଦେ କେତେ କାମ କରବା ହେ ଗୋ? ହଁ। ସକାଲ ସକାଲ କିଏ ଗାଧି ଯିବା, କିଏ ପାଧି ଯିବା, ହେ କଥା ତମେ ବିଚାର ନାଇଁ କରି ଏତେ ରାତି ଆମ ଘରକୁ ଆସିଛ। ନାଇଁ ଗୋ, ବୋଇଲେ ଗାଁ ଯିବାଟା ଟାଇମ ଦେଖସନ୍। ନାଇଁ, ବୋଇଲେ ଭାତ ଖାଇବାଟା ଟାଇମ ଦେଖସନ୍। ଯେତେବେଲେ ଭୋକ ଲାଗଲା, ହେତେବେଲେ ଖାଇଲୁ। ଏ ମତେ ଡର ଡର ଲାଗୁଛେ ଗୋ। ଏ ମା, ତୁମେ କିସ ପାଇଁ ଡରୁଛ ଲୋ? ହେତେଇ ତୁମର କଥାକେ। ନାଇଁ ଡର ମକର, ନାଇଁ ଡର। ଯେ କାଏଁ ହେଲା, ଏତେ ସକାଲ ପୁଆ ଆଇଲ? ହେନ୍ତା ଏ। କହେମା କେଁ? କହିଦେ। କାଣା ଠୁନୁ ଖୁସି ହଉଛୁ? ନାଇଁ, ନାଇଁ, ମୋର୍ ଭେଣ୍ଟି ବ୍ୟକ୍ତି ଟଙ୍କା 500 ରଖି ଦେଇଥିଲି ଯେ ମଦ ମୁଦା ପିଇ ଦେଲୁ କେଁ ବୋଲଛେଁ। ଅଛେ ବୋଲଛେ, ଅଛେ। ସତ୍ କରି କହ ମକର, ଇହାଦେ କେନ୍ତା ଆସବା ହେଲା? ରାତି କେନ୍ତା କରି ଆଇଲ? ରାତ ହେଲାନ କେ, ଦିନ ହେଲାନ। କହେମା? ଆଗୋ ଇ ଦୂତିକା ବଇଲେ ଶୁଣ ଲୋ ସହି। ହଁ। ଇ ମାଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କଲେ କଲେ କହ ମକର, ମୋର କାନ ତଲେ ଘାଇଁ କହ। ଆଗୋ ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଇ ମା, ହେ ପିଲା ମତେ ମନେ ରଖିଛନ୍ତି। ଯା, ତମକେ ହେତେ ହେତେ କରି ମକର 4 ଦିନ ହେଲା ଭାତ ଖାଇବାର ନାଇଁ। ଇ ତୁମ ଠାରେ ତାଙ୍କର ବଲିଛି ମନ ମା, ସେ ତ ପୁରୁଷ। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। କାଣା କେ ବିହିଡ଼ିବେ? ପିଲା ଘରେ ଇହାଦେ ବିହିଡ଼ା ବୁହିଡ଼ି କରୁଛନ୍। ସରଲା ନା, ଏବେ ବିହିଡ଼ୁଛନ୍ତି। ଆମର ଆଡ଼େ ଯଦି ନୂଆ ନୂଆ ବିହା ସିହା ହେଲେ ଆଗୋ ବିହିଡ଼ସନ୍। ବିହା ହେଲେ ଲୋକ୍ ବିହିଡ଼ବେ? ହଁ। କି ଲୋକ୍ ଧାନ ଚଉଲ୍ କେ ବିହିଡ଼ବେ? ଏ! ଖାଇ ଖାଇ, ଅଲାଜୁକ କେନ୍। ଯାହା କହେବ ସିଧା ସିଧା କହ, ହେଟା କାଣା ବିହିଡ଼ା ବୁହିଡ଼ି? ଆଗୋ ଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ହେଲା ଯେ। ଆର୍ ତୁମ ଠାରେ ତାଙ୍କର ବଲିଛି ମନ ମା, ସେ ତ ପୁରୁଷ ଭ୍ରମର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ। କିଏ? ତମେ। ବେଶର୍ମି ଲେଖେ କଥା ହଉଛି ରେ ଭାଇ ଖାଇ। ସଜନୀ ଲୋ, ଦେଖ ପୁଅ ଭାଇ ପିଲା ତୋର। ଇ କଥା କହେବାର୍ ଲାଗି ମୋର୍ ଘରକେ ଆସିଛ? ଇ କଥା। ହେ ପିଲା ତମକୁ ପଠେଇଛନ୍ ଏନ୍ତା କଥା କହି? ଇ କଥା ନା। ଆର୍ କିଛି କଥା ବି ନାଇଁ। ଇ କଥା। ଆଗୋ ରାଧିକା ବୋଇଲେ ବାଇକି ହେଲୁ। ଏ ମା, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? କଥା କେନ୍ତା କହୁଛୁ ଭାଇ? ଏଇ! ଏଡ଼େ ବଡ଼ ନିଷ୍ଠୁର କଥା ତମକୁ କହବା ଲାଗି କିଏ ଅନୁରୋଧ? ହେଟା କେନ୍ତା କରି ପାପ? ହେଟା ଭଲ୍ କଥା କହି ଆସିଛେ ଭାଇ। ପରର ପିଲା, ପରର ଟୁକେଲ କେ ଭଗବାନ ଛାତି ତଲେ ଲେଖି ଦେଇଛେ। ହଏ, ହଏ, ଏ ମକର, ଯେ ତମେ ଜାଣିଛ କି ନାଇଁ ଯେ ମୁଇଁ ଗୁଟେ ବିବାହିତା ସ୍ତ୍ରୀ। ଆଚ୍ଛା। କେନ୍ତା କଥା କହେଲେ ଭଲ୍ ବଲବେ, ଖରାପ ବଲବେ, ଏତେ ମୁନୁଷ ଜ୍ଞାନ ନାଇଁ ନ ତୁମର? ଇ ବିଆ ମୁନୁଷ ନାଇଁ କରବାର। ଛି। ଆଗ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଏ କେନେ ମା ଶ୍ରୀକୃଷ୍ଣ ଅଟନ୍ତି ଗୋ, ମୋର ମାନ୍ୟ ଭଣଜା? ସବୁ କଥା କହବ ଶ୍ରୀକୃଷ୍ଣ ଅଟନ୍ତି। ତୋର ଜଙ୍ଗିଟା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ଦେଖଲା ଭଞ୍ଜା, ତୋର ହଁ କଲା ଭଞ୍ଜା, ତୋର ହୁଙ୍କାର ଦେଲାଟା, ତୋର କାଟଲାଟା, ତୋର ଶୁଙ୍ଗଲାଟା। ଏ ପ୍ରଭୁ, ରାମ, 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 ସକାଲ ପାଉଛେ। ବମ୍, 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 ବମ୍। ନାଇଁ ଗୋ, ଯଦି ବି ଭଞ୍ଜା ବୋଲୁଛ ଯେ ଅନ୍ୟାୟ ହେଇଗଲା। ଅନ୍ୟାୟ ହେବା। ଏଇଟା ଭଲ କଥା କହୁଛ। ଓଏ ଗୋ, दिल लगी गधी तो परी क्या चीज है ବୋଲୁଛେ। चीज है ବୋଲୁଛେ। हाँ, पैसा देना तो चाय पीना, प्यार नहीं करना तो घुट घुट के क्यों मरना? କଥାର ହଣା ଅଛେ। କାଏଁ ବୋଇଲେ? କୁକୁରା ମାରବ, ମନୁଷ କରବ, ଧାନ କମାବ, ମନୁଷ କରବ। ମେହେଜି ଆନବ ତ ଭାଞ୍ଜି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ହେ ତାଙ୍କର ନାମେ କହି ନାଇଁ ପାଉଲ ଯେ ତୁ ଅଟେ ବଡ଼େ ସିଆନି। ହେ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଛୁଆ ଲୋକ କହୁନ୍ କହୁନ୍ କହି ବି ଦେଇଥିବେ। ଏଇ ଅଲାଜୁକେ ନି ବୁଢ଼ୀ ମେହେଜି ତ ସର୍ଭ କରବାର କଥା। ଭାଇ ଖାଇ ଧାଇଁ ଆସିଛି କହିଲା କି ପିଲା। ମା, ମତେ ବୁଢ଼ୀ ମେହେଜି ବୋଲଛେ। ଧାଙ୍ଗରି ହଉଛ। ଇ ଗାଁ ତି କମ ସେ କମ ସକାଲ ପହଲାକେ କମ ସେ କମ 500 ଉପରେ ହେବେ ଲୋକ। 1000 ପୂର୍ବେ, 1000 ପୂର୍ବେ। ସେ ମୁଢ଼ି ପତେ ବି ଟାଙ୍ଗିଛନ୍ ଦେଖ। ଇ ଗାଁ ଲୋକେ ପଚରେ, କମ ସେ କମ ବି 1200 ଲୋକ ହେବେ। ଇ ଗାଁ ଲୋକେ ପଚର, କିଏ ଯଦି ମତେ ବୁଢ଼ୀ ମେହେଜି ବୋଲି ଦେଲା, ମୁଇଁ ତା ତଲେ ଯେ ଚମ୍ପି। ତାର ସୁଖେ ଧାଙ୍ଗରି ହଉଛେ ବଡ଼। ଏ ମୁଇଁ ଦି ପିଲାର ମା କାଏଁ ହେଇଛେ ଗୋ? ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଟିକେ ଗୋ ତ ମନେ ନେ କରବୁ ବିଚାର। କେତେ ମୁଇଁ ମୋର୍ ମକର ସାଙ୍ଗ ଆସିଲେ ଯେ ଭଲ୍ କଥା ପଦେ ହେମା ରେ ବୋଲୁଛେ। ଭାଇ ଖାଇ ଅଲାଜୁକ ଯେନ୍ ନେହେଲା କଥା। ମୁଇଁ ବି ଖରାପ କଥା ନାଇଁ କହେ, ହେ ଗୋ। ମୁଇଁ କାଁ ବୋଲଛେଁ, ଗୁଟେ ଲୋକ ଅଛେ, ତାର ମନୁଷ ବି ମରସି ନା। ମୁଇଁ ଗୁଟେ କେ ଭଲ୍ ପିଲା ଗୁଟେ ଠିକ୍ କରିଦେସି ରେ, ତାର କାଁ ଅଭାବ ଅଛେ? ଘର ଅଛେ, ଦୁଆର ଅଛେ, ଖେତ ଅଛେ, ଖଲା ଅଛେ, ଗାଡ଼ି ଅଛେ। ନାଇଁ, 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 ଆମ ଘରେ ଭୋକେ ଶୋଉଛୁ ଭାଇ ଖାଇ। ହାତ ଦେଖ ଗୋ। ହେଦେ ପଚରା କାଁ କାଣା ରଖିଛେ ଯେ। ଏ, ଏନ୍ତି ଗରିବ ଦୁଖୀ କରିନେ ସେ ଇ ବର୍ଷ କପା କପା 80 କୁଇଣ୍ଟାଲ ପେଇଛେ। କପା କପା 80 କୁଇଣ୍ଟାଲ? ବଞ୍ଜଡ଼ା ବଞ୍ଜଡ଼ା 7 କୁଇଣ୍ଟାଲ 13 କିଲୋ ବଞ୍ଜଡ଼ା ପେଇଛେ। ବଞ୍ଜଡ଼ା ଛାବି ହେବ ତମର ମୁହଁ ଗୁଲା। ଦେଖୁଛ, ବଞ୍ଜଡ଼ାର ଗୁଣ ନାଇଁ ପାଇବାର। ଏ, ଗୁଣର କଥା ଛାଡ଼। ଘି ଘି 21 ବୋରା ପେଇଛନ୍। ତାକ ଘରେ ଗୁଆଲ ଗୁହାଲ ଟଙ୍କା ପଏସା। ପଏସା, ହଁ। ବାକସ ବାକସ ଗିଆ ବୁଲ ଘେସି। ଯେନ୍ତା ଜର୍ସି ଗିଆ ମାନେ ରଖିଛେ, ଏ ବୋମ୍ବା ବୋମ୍ବା ଗିଆ, ତାର ଓହ୍ନା ମାନେ ଦେଖଲେ, ଏ ବୋମ୍ବା ବୋମ୍ବା। ଦୁଇଟା ହାତେ ଟାନସି। ଗୁରସ୍ ଫୁରସ୍ ପିଇବା, ଟିକେ ମୋଟା ହେବୁ ରେ, ଘରେ ଖାଇବୁ ବୋଲଛେ ଯେ। ଆଗୋ ଦୂତୀ ମୁଖେ ନ ମାଡ଼େ ଲାଜ। ଦେଖ, ମନୁଷ କରା ବି ଲାଜ ଏ ପରେ। ହେ ମା, ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ହେ ଦୂତୀ କହୁ ତୁଇ ଅନୀତି, ପଲାରେ ହେ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଭଣଜା ସେ ନନ୍ଦ ସୁତ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଏ ପିଲା ତ ଛୁଆ ଅଛେ। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତା। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତା। ମାଇ ଭଣଜାରେ ପୀରତି କାହିଁବା, ମାଇ ଭଣଜାରେ ପୀରତି କାହିଁବା, ଗୋପେ କହିବେ ଦୁଚାରୁଣୀ ଆଜ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ଭାଙ୍ଗେଲା। ଏ ପିଲାର ଘର ଦୁଆର ଅଛେ ଭାଇ। ଆଗୋ ପତି ଥାଉ ଯିଏ, କାଁଟା ଖୁଲି ଖୁଲି କରି ଦଉଛି ସେ? ଖୁଲୁଛେ, ଭରୁଛେ ଆର୍ ସେ ପିଙ୍କ ଆର୍ ଦଉଛେ। ପିଙ୍କ ଦୁଇଟା ଆନି ଦେବ ଯା। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଦେଖ, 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 ଦେଖ। ସତ୍ ଲାଗୁଛେ, ସତ୍ ଲାଗୁଛେ। ଇ ମୁନୁଷ ଥିଲେ ପରେ ମୁନୁଷ ନାଇଁ କରି ପାରେ। ପତି ଥାଉ ଯେ ତିରି କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। ଯାହାର ଥାଉ କି ନାଇଁ ଥାଉ, ମୋର ତ ଭଲ ଗତି ଅଛେ। କେତେଟା ସ୍ୱାମୀ କରିଛେ? ତିନଟା ମୁନୁଷ କରିଛେ। କାଏଁ ହେଲା? କାଣା ଅସୁବିଧା ହେଲା ଭାଇ? ପିଲା ଛୁଆ ନାଇଁ ହେଲା ଯେ। କିରା ହେଇ କରି ମରି ଯିବରେ ଭାଇ ଖାଇ। ମୁଇଁ ତ ଭଗବାନ କେ ଜପୁଛେଁ। ହେ ପ୍ରଭୁ ଭଗବାନ, ପିଲା ଛୁଆ ତ ମୋର ପେଟେ ନାଇଁ ହେଲୁ, ମତେ ହେ କିରା ଗୁଟେ ବି ହ ବୋଲଛେଁ। ଯେ ହେ କିରା ଗୁଟେ ହେଲେ ଏ ମା ବୁଦ୍ ଦେ ବଲବା। ନାଇଁ ହେଲେ ବି ତ ସୁଗ ତ ଥିବା ଧରିଥିଲେ। ଗୌତମ ଋଷିଙ୍କର କଥା ଶୁଣିଛ? ହନୁମାନଙ୍କର ଜେଜେ ବାପା ହଉଛନ୍ ଗୌତମ ଋଷି। ଆଚ୍ଛା। ତାଙ୍କର ଜେଜେମା ହଉଛନ୍ ଅହଲ୍ୟା। ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ ଅହଲ୍ୟା। ମୁଇଁ ବି ତ ମୋର ବ୍ଲକ ଥି ଗୋଟେ ମୁଇଁ ସୁନ୍ଦରୀ ଥିଲି। ମୋର ଗୋଟେ ତୁରେକେଲା ବ୍ଲକ ଥି ମୁଇଁ ସୁନ୍ଦରୀ ଥିଲି। ଅହଲ୍ୟା ରୂପ ଯୌବନକେ ଦେଖିକରି ସ୍ୱର୍ଗର ଦେବତା ମାନେ ଥରହର ହେଇଯାଉଥିଲେ। ମତେ ତ ପ୍ରଧାନମନ୍ତ୍ରୀ ସଙ୍ଗେ ହାତ ମିଲେଇଥିଲା, ମୋର ରୂପ ଯୌବନକେ ଦେଖିଦେଲା ଆରୁ। ଦିନେ ଇନ୍ଦ୍ର, ସୂର୍ଯ୍ୟ, ଚନ୍ଦ୍ର ତାଙ୍କର ରୂପ ଯୌବନକେ ସହି ନାଇଁ ପାରିକରି ଆସିକରି ତାଙ୍କର ସଙ୍ଗେ ପିରତି କରିଥିଲେ। ତେଣୁ କରି କରି ଗୌତମ ଋଷି ଅଭିଶାପ ଦେଲେ ଅହଲ୍ୟାଙ୍କୁ, ତୁଇ ତ ପର ପିରତି କରି କରି ବିଟପି କଲଙ୍କିନୀ ହେଲୁ, ତୁଇ ସଂସାରେ ଥାଇ କରି କି ନାଇଁ ଥାଇ କରି କାଏଁ ଲାଭ? ଯା, ମୁଇଁ ତତେ ଅଭିଶାପ ଦଉଛେ, ମୋର ଅଭିଶାପରେ ତୋର ସାରା ଦେହଟା ପଥର ହେଇଯିବା। ସେ ପର ପିରତି କରିଥିଲା ଅହଲ୍ୟା ନାରୀ ବୋଲିକରି ଦିନେ ପାଷାଣ ହେଇଯାଇଥିଲା। ଯେ କି ଲଙ୍କପତି ରାବଣ, ତାର କୋଟି କଳ୍ପକେ ଆୟୁଷ ଥିଲା, ଅମର ବର ପାଇଥିଲା। ବ୍ରହ୍ମାଙ୍କର ଚତୁର୍ଥ ପୁରୁଷ ହଉଛି ରାବଣ, ଜ୍ଞାନୀ ଭିତରେ ମହାଜ୍ଞାନୀ, ବିଶର୍ବା ଋଷିଙ୍କର ପୁଅ। 33 କୋଟି ଦେବତା ରାବଣଙ୍କର ସେବା କରୁଥିଲେ। ଅଗ୍ନି ଦେବତା ଏନ୍ତା ଯେନ୍ ଜାଗାରେ ରାବଣ ବସବା କି ଏନ୍ତା ମୟୂର ପଙ୍ଖାରେ ଧୁକୁଥିଲା ରାବଣ। ଏ ମା, ଯମ ରାଜା କେନୁ ତାକର ଘାସ କାଟେ। ହଁ, ଘାସ କାଟୁଥିଲା। ଆଚ୍ଛା। ଏନ୍ତା କରି କରି 33 କୋଟି ଦେବତା ରାବଣଙ୍କର ସେବା କରୁଥିଲେ। ହଁ, ହଁ। ଦିନେ ସୀତା ମାତାଙ୍କୁ ଚୋରି କରିଥିଲା ବୋଲିକରି ରାମଚନ୍ଦ୍ର ତାକୁ ଅଧା ବୟସରେ ମୃତ୍ୟୁଦଣ୍ଡ ଦେଇଥିଲେ। ଆଉ ତମେ ମତେ ଏଇଟା ଶିକ୍ଷା କଥା କହି ଆସିଛ ଭାଇ ଖାଇ। ମା, ଇଟା ହେଲେ ମୁଇଁ ଖରାପ କଥା କହୁଛେଁ ଗୋ। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ନ ସହିବେ ସେହି ଧର୍ମରାଜ, ଦୂତୀ ମୁଖେ ନ ମାରେ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ, ଦୂତୀ ମୁଖେ ନ ମାରେ ଲାଜ। ଆରେ ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ଶୁଆଟିର ନାମ ମୋହନ ସୁନ୍ଦର, ଶୁଆଟିର ନାମ ମୋହନ ସୁନ୍ଦର, ଶାରୀଟି ନାମ କସ୍ତୁରୀ ରେ। ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ସେ ପିଲା ଯଦି ପରମ ବ୍ରହ୍ମ କୃଷ୍ଣଚନ୍ଦ୍ର, ସେ ପିଲାକୁ ମୋର ଆଡୁ ଗୋଟେ କଥା କହେ। କାଁ ବୋଲି କହୁନ୍? ନଥିବ ସୂରୁଜ, ଆଚ୍ଛା। ନଥିବ ମଇଦାନ, ଶୁଖି ଯାଇଥିବ ସପ୍ତ ସାଗର, ଏହି ସମୟରେ ଆସିବେ ସେ ଚକ୍ରଧର। ଏ ଗୋ, ଚକ୍ର ଗୋଟେ ଧରି କରି ଆଇବା ବୋଲୁଛେ ଯେ ଠିକ୍ ହେ। ଏବେ ନୂଆ ଦାଁତି ମରେଇଛେ। କାଣା? ଚକ୍ରକେ। ଚକ୍ରକେ ଦାଁତି ଯା, ବୋଲେ ଧାର କରିଛ? ଧାର କରିଛେ ବେଲେ ଘୁରାତେ ଘୁରାତେ ଚକ୍ର ଯଦି ଫିସଲି ଗଲା, ହେଟା ଡାଇରେକ୍ଟ କଟି। ହଁ, ସେ ଜାନସି, ଚକ୍ର ଗୁଟେ କଟବା ପରେ ଅଙ୍କା ବୁକା ଠକାବା, ଏନ୍ତା ଧରବାର ପୁରା ଚିରି ଦେବା। ଇ ଭାଇ ଖାଇ ବଢ଼ି ଚଢ଼ି କରି କଥା ହେସି। ଦେଖ, ମୁଇଁ ବଢ଼ଉଛେ। ସେ ପିଲାକେ ଆଉ ଗୁଟେ କଥା କହବ। ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହିଥିବେ। ସେ ପିଲା ଯଦି ଗୁଟେ ଚାବି ନ ଖୋଲବେ ବୋଇଲେ ମୋର ଘରକେ ପଶି ପାରବେ। ଏଇ କଥା ଯେ କରି ଅତି ଶୀଘ୍ର ସେ ପିଲାକେ ଜଣାଅ। ଆଉ ଦିନ ଏନ୍ତା କାମ ନି କରବ, ହେଲା? ଅଫିସରେ ଜଣାମୁ। କେନ୍ ଆଜ୍ଞା ବସନ୍? ଅଫିସ ନାଇଁ କହବା। ଅତି ଶୀଘ୍ର ସେ ପିଲାକେ ଜଣାଅ, ମୋର୍ ଘରକେ ସେମାନେ ନିଜେ ଆସବେ। ଏ ଯେ ସାହୁ ଆଜ୍ଞା ଶୁଇଛେ ଯେ ଆଜ୍ଞା ବସିଥିବେ। କଞ୍ଚା ଇଟା ସଟା ପଟାରେ ବାବୁ, ଘର ବନେଇଛୁ ତାହାକେ। ପେନ୍ ମାରଲା କି ସାହୁ କେନ୍ ବାଟ ଲୁକି ଦେଇଥିଲେ, ଆମେ ନାଇଁ ଜାନୁ ଭାଇ। ସବେ ଭିଜଲେ ପଛେ ସାହୁ ବିଚରା। ଶୁଇଛନ୍ ଗୋ ବେଲେ ସେଟ୍ ଲୋକ। କଞ୍ଚା ଇଟା ସଟା ପଟା ଘର ବନେଇଛୁ ତାହାକେ, ଆର୍ ପରର ଦ୍ରବ୍ୟକେ ଆଶ ନାଇଁ କର, ଆଶ କର ନିଜର ବାହେକେ। ପିଲା ନିଜେ ଯଦି ନିଜର ବାହେକେ ମଜବୁତ କରବେ ବେଲେ ଖାଇବାକେ ମିଲବା। ତମକୁ କାହିଁ ପଠେଇଛନ୍? ସେ ପିଲା ଯଦି ଭଲ ପାଏସନ୍, ସେ ପିଲା ନିଜେ ମୋର୍ ଘରକେ ଆସନ୍। ଇ କଥା ଯାଇକରି ସେ ପିଲାକେ କୁହ। ଏ, ରାଡ଼ କେ ତ ଚୋସ୍ତ ନାଇଁ, ଏକଡ଼େ ଗେଲତା ଇଏ। ଏନ୍ତ୍ରଡ଼ା ତିସ୍କନୁରା। ଲଗାମି ତେଲୁଗୁ କି ମୁଡ଼ି ସେ ମୁଡ଼ି। ଆଗ ଇ ଦୁତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଆରେ ଗଲା ବାଟେ ତତେ ମାରୁହା ପରମା, ଘିଚିବେ ବୁଢ଼ା ହୁଣାର। ଦୁତିକା ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ, କୁଞ୍ଜ ଦ୍ୱାରେ ଯାଇ ମିଲିଲେ ଚାବି ମାଲା ଘେନିଣ। ଇଟା ପୂର୍ବ ଦିଗ ତ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର କୁଞ୍ଚିରେ ଫିଟାଇଲେ ମାଧବ। ମାଇ ଗୋ, ଉଠ, ଉଠ। ପୂର୍ବରେ ତ ମୋର୍ ମାଇ ନାଇନ ସଖା, ଇଆଡ଼େ ଲାଲ ଲାଲ ଧୁପ୍ ଧୁପ୍ ଦିଶୁଛେ ନାଇଁ କେଁ? ଇଟା ହେଇଥିବେ ନ, ଚକ୍ ଚକ୍ ମକ୍ ମକ୍ ହୀରା ମୋତି ମାଣିକରେ ଭରା ଲାଗିଛେ ନାଇଁ କେଁ? ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ପୂର୍ବରେ ବି ମୋର୍ ମାଇ ନିନ କି ପଶ୍ଚିମରେ ବି ନାଇନ ସଖା। କଳାର ସମ୍ମାନ ରଖି ଆମର ବାପା ଜଣେ କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ବୋଲେ ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ଦେଖିବାର, ତାଙ୍କ ଅଙ୍ଗର 64 ବ୍ୟାଧି ରୋଗ ପାପ ଖଣ୍ଡନ ହେଇ ତାଙ୍କ ସର୍ବ ପରିବାରଙ୍କ ଆୟୁଷ 120 ବର୍ଷ ଉଳନ ଦେଖିବାର। ହରି ବୋଲ, ହରି ବୋଲ। ଉତ୍ତର ଦିଗେ ଭେଲ ମୋର୍ ମାଇ ଥିବେ କେ ବୋଲିଛେ। ଉତ୍ତର ଦିଗକୁ ଦେଖନ୍ତି ଯମ ଦୀର୍ଘ ଛଇ। କାଳଡାଳ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇ ଗୋ। ଯଦି ପୂର୍ବରେ ନାଇନ କି ପଶ୍ଚିମରେ ନାଇନ କି ଉତ୍ତରେ ଯଦି ନାଇନ, ବେଲେ ଇ ଦକ୍ଷିଣ ଦିଗେ ମୋର୍ ମାଇ ଅଛନ୍ ସଖା। ଦକ୍ଷିଣ ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ। ଭରସାଣା ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ଅବିଶ୍ୱାସ ଥିଲେ ଦେଖ ଗୋ 46 ପଟଲ। ଗୀତେ ଅବଧୂତ ଲେଖିଲେ ଏତ ନାଇଁ ନ ଭୁଲ। ମାଇ ଗୋ, ରାଧା ମାଇ। ତାହେଲେ ସଖା, ଏବେ ମୋର୍ ମାଇକେ ଉଠାଲେ ଉଠବେ। ସଖା ହୋ, ତାହେଲେ ମାଇ ଘରକେ ଉଠାମା। କିପରି ଭାବରେ ବଢ଼ତି ନାଇଁ ଜୁନ ସଖା, ଖାଲି ସାନ ସାନ ଦି ଯିମା ନ। ସାନେ ସାନେ ଦି ଯିବ। ହେ ବୃଷଭାନୁ କନ୍ୟା, ନିଦ୍ରା ତେଜି ଦିଅଣା। ଆସିଅଛି ନନ୍ଦ କାହ୍ନୁ ବୃଷଭାନୁ କନ୍ୟା, ନିଦ୍ରା ତେଜି ଦିଅଣା। ଆସିଅଛି ନନ୍ଦ କାନନେ। ବୃନ୍ଦାବନରେ କେଳି କରିବି ବନମାଳୀ, ବୃନ୍ଦାବନରେ କେଳି କରିବି ବନମାଳୀ, ଦେଉଛୁ ତୁ ଯାତନା ମାନ ଚନ୍ଦ୍ର ବଦନା। ହେ ବୃଷଭାନୁ କନ୍ୟା, ନିଦ୍ରା ତେଜି ଦିଅଣା। ଆସିଅଛି ନନ୍ଦ କାହ୍ନାରେ। ମାଇ ଗୋ, ରାଧା ମାଇ, ଉଠ, ଉଠ। ଚାଖ ଥରେ ଆସି ଲୋ ସୁଲଭ ବୟସୀ। ପ୍ରୀତି ମିଠା କେଡ଼େ ମଧୁର। ବୃନ୍ଦାବନରେ କେଳି କରିବି ବନମାଳୀ, ବୃନ୍ଦାବନରେ କେଳି କରିବି ବନମାଳୀ, ଦେଉଛୁ ତୁ ଯାତନା ମାନ ଚନ୍ଦ୍ର ବଦନା ରେ। ହେ ବୃଷଭାନୁ କନ୍ୟା, ନିଦ୍ରା ତେଜି ଦିଅଣା। ଆସିଅଛି ନନ୍ଦ କାନରେ। ହଇ କି ରାଧା ମାଇ, ରାଧା ମାଇ ଗୋ। ଆଗ ଗଜ ଦନ୍ତା ପଲଙ୍କର ନିଦ୍ରା ଖଣ୍ଡନ କର କିଶୋରୀ। ଅହରେ, କିଏ ସେ ଡାକୁଛ ବାବୁ ଗୋ? ମୋ ନାମ ଧରି, ମୋ ନାମ ଧରି। ଆହା ଗୋ, ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ। ରାଧେ, ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ? ଶିଶୁକ ସାରି ପିଲା ଗୋ, ଶିଶୁକ ସାରି। ଆଗୋ ମୋ ନାମ ଶ୍ୟାମ ଘନ ଗୋ ମାଇ, ମୋ ନାମ ଘନ ଶ୍ୟାମ। ରାଧେ, ମୋ ନାମ ଶ୍ୟାମ ଘନ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଜଖୋଜି ଯ ବାବୁ ଗୋ ସ୍ୱର୍ଗ ଭୁବନ। ଓ କଳା ଭମର ଗୋ ମାଇ, ମୋ ନାମ କଳା ଭମର। ତସ୍କର।